ଲକ୍ଷ୍ମଣ ସାହୁ ଆପଣମାନଙ୍କୁ ଲକ୍ଷ୍ମଣ ସୋହେଲା ବ୍ଲଗ୍‌ରେ ହାର୍ଟଲି ୱେଲକମ୍ କରୁଛେ। ଆଜି ଗୁଟେ ମାଇଣ୍ଡ ବ୍ଲୋଇଂ ଫ୍ରେଶ୍ ମଜାଦାର ବ୍ଲଗ୍‌କେ। ଆଜି ଆମେ ଆସିଛୁ ହୁମା ମନ୍ଦିର। ଦେଖୁନ୍, ଏଟା ଲିଙ୍କ ରୋଡ୍ ଆମେ କ୍ରସ୍ କରିକି ଏଟା ଆସି ସାରିଲୁ, ହୁମା ମନ୍ଦିରକେ ଆମେ ଏଟା ଯାଉଛୁ। ଆଉ ଯେନ୍‌ମାନେ ଚ୍ୟାନେଲ୍‌କେ ନୂଆ କରି ଭିଜିଟ୍ କରିଛନ୍, ପ୍ଲିଜ୍ ଲାଇକ୍ ଓ ସବସ୍କ୍ରାଇବ୍ କରିବେ। ଏଟା ହଉଛେ 2025 ମୋର ଶେଷ, ମାନେ ଇ ବର୍ଷ ଶେଷ ଭିଡିଓ ନୁହେସେ, ଶେଷ ଜର୍ଣ୍ଣି ଏ ଯେନ୍‌ଟା କି। ଆଉ ଏଟା ଦେଖୁନ୍, ମୋର୍ ଝିଆରୀ ଘରେ ଆମେ ସବୁ ଏଟା ଯାଇଥିଲୁ, ସନି ଘରେ ସବୁ ଇଟା ନେଇଥିଲେ, ଆମେ ସବୁ ଇଟା ଯାଉଛୁଁ। ଆଉ ଫାଇନାଲି ଦେଖୁନ୍, ଆମେ ଏନେ ହୁମା ମନ୍ଦିର ପହଞ୍ଚିଲୁ। ଆଉ ମେନ୍ କଥା କହୁଛେ, ଏନ୍ତା ଯେନ୍ ମାନେ ସିଜନ୍ ଟାଇମ୍‌ରେ ଆକ୍ଚୁଆଲି ନାଇଁ ଆସବା କଥା, ବହୁତ ସାରା ପୁରା ଭିଡ଼ ଥିଲେ, ଆପଣମାନେ କହିନା। ଦେଖୁନ୍, କେତେ ପୁରା ଭିଡ଼ ଥିଲେ ସବୁ ମନ୍ଦିର। ଇନ ପରେ ସମଲେଶ୍ୱରୀ, ଘଣ୍ଟେଶ୍ୱରୀ ମନ୍ଦିର ଫେର୍ ଆମେ ଗଲୁ, ସେଠୁ ପଛେ ମୁଇଁ ବ୍ଲଗ୍ ଦେମି। ଦେଖୁନ୍, ଫାଇନାଲି ଇଟା ଦେଖୁନ୍, ମନ୍ଦିରରେ ଇଟା ଆମେ ଅଛୁଁ। ଆଉ ଦେଖୁନ୍, କେତେ ଲମ୍ବା ଲାଇନ୍ ପୁରା ଲାଗବାରେ ପଡୁଥିଲା। ଆଉ ବହୁତ ସାରା ପୁରା ମାନେ ଇହା ଯେହେତୁ ପିକନିକ୍ ସିଜନ୍ ଆଉ ଛୁଆକର ଛୁଟି ଏ ଡିସେମ୍ବର ମାସରେ, ତ ସବୁ ଜାଗାରେ ବହୁତ ପୁରା ମାନେ ଭିଡ଼ ହଉଛନ୍। ଆଉ ବହୁତ ପୁରା ଦେଖୁନ୍, ଇନ ଆସିଥିଲେ ସବୁ ପିକନିକ୍ ପାର୍ଟି ମାନେ, ବହୁତ ପୁରା ଭିଡ଼ ଥିଲେ। ଫାଇନାଲି ଦେଖୁନ୍, ଏତେ ଲମ୍ବା ପୁରା ଲାଇନ୍ ଲାଗବାକେ ପଡଲା। ଆଉ ଆମର୍ ପାଖେ ଯେହେତୁ ଆଗକେ ଫେର୍ ଯିବାର ଥିଲା, ଟାଇମ୍ ନାଇଁ ଥେ, ତ ଆମେ ବାହାରୁ ଦର୍ଶନ କରିକି ହେନ ହିଁ ପଲେଇଗଲୁ। ତାପରେ ଦେଖୁନ୍, ଇଟା ଭଣ୍ଡାର ଗୃହ ଏ। ଆଉ ଇଆଡ଼େ ବି ଦେଖୁନ୍, ସେ ଆଗକେ ବି ଆପଣଙ୍କୁ ମୁଇଁ ଇନ ଦେଖାମି। ଆଉ ଫାଇନାଲି ଦେଖୁନ୍, ଆମେ ଇନ ସବୁ ଇଟା ଦର୍ଶନ କଲା ପରେ ବହୁତ ହି ବଢ଼ିଆ ଭଲ୍ ଲାଗଲା। ମୁଇଁ ଫାର୍ଷ୍ଟ ଟାଇମ୍ ଇଟା ଆସିଛେଁ, ଆଗରୁ କେଭେ ବି ନାଇଁ ଆସିଥେଇ ଇଆଡ଼କେ। ଇଟା ପହେଲା ମୁଇଁ ସବୁ ଦେଖିଲି, ବାକି ହୁମା ମନ୍ଦିରଟା ମୁଇଁ ଇଟା ଫାର୍ଷ୍ଟ ଆସିଛେଁ, ଆଗରୁ ମୁଇଁ କେଭେ ବି ନାଇଁ ଦେଖିଥେଇ। ବାକି ଇଟା ମୋର୍ ଫାର୍ଷ୍ଟ ଟାଇମ୍, ବହୁତ ବଢ଼ିଆ ଭଲ୍ ଲାଗଲା। ମନ୍ଦିରଟା ବହୁତ ହି ବଢ଼ିଆ ପିସଫୁଲ୍, ମାନେ ଶାନ୍ତିପୂର୍ଣ୍ଣ ଥିଲା। ଆଉ ସେ ମାଛର ଯେନ୍ ଆପଣଙ୍କୁ କହୁଛେଁ, ଆପଣଙ୍କୁ ଆଗକେ ମୁଇଁ ଦେଖାମି, ବହୁତ ବଢ଼ିଆ ମସ୍ତ ପୁରା ବଢ଼ିଆ ଭଲ୍ ଲାଗଲା। ଆଉ ଇନ ତ ବେଶୀ କରି ମାନେ ଦେଖୁନ୍, ଇଟା ହଉଛେ ମା ବୈରାଗୀ ମନ୍ଦିର, ଦେଖୁନ୍ ଇଟା ହଉଛେ। ଆଉ ମୁଇଁ ଭିତରକେ ନାଇଁ ନେଇଥେଇ ମୋବାଇଲ ବି। ଆଉ ଇଆଡ଼େ ଫେର୍ ଦେଖୁନ୍, ଇଟା ମା ଭୈରବୀ, ଇନ ସବୁ ଇଟା ମାନେ ଦୀପ ସିଆଡ଼ୁ ବି ଜଲା ହଉଥିଲା। ଆଉ ଇଆଡ଼ୁ ଉପରେ, ଇ ସାଇଡ୍ କି ବି ଦେଖୁନ୍, ନବଗ୍ରହ ପୀଠ ଅଛେ ଇନ। ଆଉ ଇନ ଯେନ୍‌ଟା କି ଆମେ ଆପଣମାନେ ଆସଲେ ବି ସବୁ ପୁରା ଭଲ୍ ଭାବେ ଦେଖି ବି ପାରବେ। ଆଉ ଯେନ୍‌ମାନେ ବ୍ଲଗ୍ ଦେଖୁଥିବେ, ନିଶ୍ଚିତ ଭାବେ ଆପଣମାନେ ସମସ୍ତେ ଭିଜିଟ୍ କରବେ ଆଉ ହୁମା ମନ୍ଦିରକେ ଦେଖିବେ। ଇଟା ହଉଛେ ଶ୍ରୀ ଜଗନ୍ନାଥ ମନ୍ଦିର, ଆଉ ସବୁ ଦର୍ଶନ ଲାଭ କରବେ। ତାପରେ ଦେଖୁନ୍, ଏଟା ମନ୍ଦିର ପଛ ସାଇଡ୍‌ରେ, ଯେନୁ କି ଆମେ ସେ ମନ୍ଦିର, ସେ ମାଛମାନଙ୍କୁ ଯେନ୍ ଲଡୁ ଦିଆହେଇଥିଲା, ଏନ ଲେଖା ହେଇଥିଲା ମାଛମାନଙ୍କୁ କେବଳ ଲଡୁ ହିଁ ଦେବାର୍ ଲାଗି ପୁରା ସେନ ଦେଖୁନ୍, ଏଟା ବୋର୍ଡ ଲେଖା ହେଇଛେ, ମାଛମାନଙ୍କୁ କେବଳ ଲଡୁ ଭୋଗ ଖାଇବାକୁ ଦିଅନ୍ତୁ ବୋଲି କୁହାହେଇଛେ। ଆଉ ତ ଆମେ ଏନ ତଲକେ ଦେଖୁନ୍, ଏଟା ଉତରଲା ପରେ ଆମେ ଏନ ଏଇ ଯେନ୍ ଦନା ଅଛି, ଗୁଟେ ଲଡୁରେ, ଦନାକେ 20 ଟଙ୍କା ଲେଖା ନଉଥିଲେ। ଆଉ ଇନ ବି ସବୁ ଦେଖୁନ୍, ଏଇଟା ମୀନା ବଜାର ସାଇଡ୍ ରେ ଆଇସ୍କ୍ରିମ୍ ବି ଇଆଡ଼େ ଥିଲା, ଏଟା ଛୋଟ ଷ୍ଟଲ୍ ମାନେ ସବୁ ଏଟା ଲାଗିଥିଲା। ଆଉ ଇନ ଦେଖୁନ୍, ଆମେ ଆଗକେ ପହଲା ତ ମୁଇଁ ଇନ ଚନା କିନଲୁ, ଚନା ବି ଦେସନ୍ ବୋଲି କହିଲେ, କିନ୍ତୁ ଆମେ ଯେତେବେଳେ ଦେଖିଲୁ, ଆମେ ନିଜର ଭୁଲ, ପହଲା ଲେଖା ହେଇଛେ ଲଡୁ ଭୋଗ ଦେବାର୍ ଲାଗି, ତ ବାକିଟା ନାଇଁ ଦେବାର କଥା। ତ ଆମେ ଇନ ଚନା କିଛି ବି ନାଇଁ ଦେଲୁ, ଘିନିଥିଲି ରଖିଥିଲି, ଯେହେତୁ ଷ୍ଟିକ୍ ଇନ ଉପରେ ଲେଖା ହେଇଥିଲା ମାଛମାନଙ୍କୁ କେବଳ ଲଡୁ ଭୋଗ ଦେବାକୁ ଅନୁରୋଧ ପୁରା ଲେଖା ହେଇଛେ। ତ ଇନ ଆମେ ଗୁଟେ ଦନାକେ 20 ଟଙ୍କା ଲେଖା ନେଲା ଇନ। ଆଉ ଇନ ଦେଖୁନ୍, ଇଟା ମୁଇଁ ଦନା ଗୁଟେରେ କିନଲି। ଆଉ ତାପରେ ଆମେ ଗଲୁ, ଏଟା ମୋର୍ ବଡ଼ ବୋହୂ ଘରେ ଆମେ ସବୁ ଏଟା ଯାଇଥିଲୁ ବୋଲେ। ଆଉ ଦେଖୁନ୍, ଇନ ସବୁ ଏଟା ସୋନି ଘରେ ସବୁ ଥିଲେ, ଶ୍ରେୟାଂଶୁ ମୋର୍ ନାତେନ୍ ବି ଥିଲା, ଗୁଡ୍ଡୁ ସବୁ ଏଟା ମାଛ୍ ମାନେ ଖୋଉଥିଲେ। ତାପରେ ମୁଇଁ ଗୁଡ୍ଡୁକେ କହେଲି, ଏଟା ଟିକେ ମୋର୍ ଭିଡିଓ ବନେ, ଗୁଡ୍ଡୁ ଏଟା ଭିଡିଓ ବନେଇ ନଉଛେ ଏଟା। ଆଉ ସେ ବ୍ଲଗ୍‌କେ ନାଇଁ ଆସି, ଲାଜ ହଉତା ହେନୁ, ହେଥିର୍ଲାଗି ନାଇଁ ଆସିପାରି। ସେ ଦେଖୁନ୍, ଏଟା ଦଉଛୁ। ପ୍ରକୃତିରେ ପୁରା ଦେଖୁନ୍ କେତେ ପୁରା ସୁନ୍ଦର ଭାବେ ଯେନ୍ଟା ଦେବେ ବି ମାନେ ଖାଉଛନ୍, ବଢ଼ିଆ ଭଲ୍ ଲାଗଲା ଦେଖିଲା ପରେ। ଆଉ ଇନ ଡଙ୍ଗା ବି ଥିଲା, ମାନେ ସେ ଆଗକେ ଯିବାର୍ ଲାଗି, ସେନ ବି ଇଟା ଅଛେ, ତ ସେ ସାଇଡ୍‌କେ ଆମେ ନାଇଁ ଯାଇ, ଆଗକେ ଆଗକୁ ବହୁତ ବି ଯିବାର ଥିଲା। ତ ଇଆଡ଼େ ଦେଖୁନ୍, ଇଟା ରିୟାଂଶୁ ବି ନାତେନ୍ ବି ସେନ ଅଛି ପୁରା, ସେ ବି ପୁରା ମଜା ପୁରା ଖେଲୁଛେ। ଆଉ ଦେଖୁନ୍, ଇଟା ସେ ଡଙ୍ଗାରେ ହେଟା ଆମେ ସେ ସାଇଡ୍ ନୁ ଇ ସାଇଡ୍‌କେ ଆନଛନ୍। ସେ ସାଇଡ୍ କସମ୍ ମୁଇଁ ତ ନାଇଁ ଦେଖି, ବାକି ସେ ପଥରରେ ଯେନ୍ ଗୁଟେ ସ୍ତ୍ରୀ ଲୋକରେ ମାଛ କାଟଲା, ସେଟା ସେନ ସିଆଡ଼େ ସାଇଡ୍ ଆଡ଼େ ଅଛି, ସେଟା ଦେଖିକି ବୋଲି କହିଲେ। ଆଉ ଦେଖୁନ୍, ଇଟା "I love ହୁମା" ଲେଖା ହେଇଛେ। ଆଉ ଇଟା ଦେଖୁନ୍, ଇଟା ଚାର୍ ପାଞ୍ଚଟା ଏନ୍ତା ସାଇଡ୍ ଏନ୍ତା ଷ୍ଟଲ୍ ମାନେ ବି ଇଆ ଲାଗିଛେ, ଭୋଗ ନିଆଲା ସାମ୍ନା ଆଡ଼େ ବି ଇଟା ଅଛେ। ଆଉ ଦେଖୁନ୍, ରିୟାଂଶୁ ଇଟା ଜିଦ୍ଦି କରୁଛେ ଘିନମୁ ବୋଲିକରି, ଇଟା ଗୁଡ୍ଡୁ ଅଛେ। ଫାଇନାଲି ଦେଖୁନ୍, ତାପରେ ଇଟା ରିଉ ଆଗକେ ଯାଉଛେ, ଇଟା ମନ୍ଦିର, ତାପରେ ଆମେ ବ୍ୟାକ୍ ସାଇଡ୍‌ର ଇଟା ଡୋର୍ ଦେଇ ଇଟା ଆମେ ବାହାରିଛୁଁ। ଆଉ ଦେଖୁନ୍, ଏଟା କେତେ, ମାନେ ଦେଖୁନ୍ କେତେ ଲମ୍ବା ପୁରା ଲାଇନରେ ସବୁ ଅଛନ୍। ଆଉ ବହୁତ ବଢ଼ିଆ ଭଲ ଡିସିପ୍ଲିନ ହିସାବେ ସବୁ ନେଉଛନ୍, ଯେ ଯେନ୍ ହିସାବେ ନାଇଁ ଯାଇପାରେ, ସମସ୍ତେ ଲାଇନ ହିସାବେ ସମସ୍ତେ ସମାନ ଭାବେ ଯାଉଛନ୍। ବହୁତ ବଢ଼ିଆ ଭଲ ଲାଗଲା। ଆଉ ଆପଣମାନେ ନିଶ୍ଚିତ, ଯେନ୍ମାନେ ଦେଖୁଥିବେ, ଭିଟ୍ କରବେ। ବାକି କିନି ଏନ୍ତା ଯେନ୍ ଛୁଟି ଛୁଟା ଟାଇମ୍‌ରେ ମାନେ ବାକି ନ ମୁଇଁ କହି ନାଇଁ ପାରେ କେନ୍ତା, କାରଣ ବାକି ଦିନ ତ ବହୁତ ପୁରା ଲମ୍ବା ଲାଇନ୍ ଥିଲେ, ବହୁତ ପୁରା ଭିଡ଼ ଥିଲେ। ଆଉ ବହୁତ ପୁରା ଦେଖୁନ୍, ଇଟା ଯେହେତୁ ଇଟା ଡିସେମ୍ବର ମାସେ ପିକନିକ୍ ସିଜନ୍ ଏ ବି ସବୁ ବାହାର ଆଡ଼ୁ ବି ବହୁତ ମାନେ ଆସୁଥିଲେ। ତ ଆପଣମାନେ ଆସୁନ୍ ଆଉ ଯେନ୍‌ମାନେ ଭିଡ଼ିଓକେ ଦେଖୁଛନ୍, ପ୍ଲିଜ୍ ଲାଇକ୍, ସେୟାର ଆଉ କମେଣ୍ଟ କରବା ନିଶ୍ଚିତ ଭୁଲବେ। ଆଉ ଦେଖୁନ୍ କେତେ ପୁରା ଏନ ଭିଡ଼ ଥିଲା। ଆଉ ଫାଇନାଲି ଆମେ ଏନ ବାହାରଲା ପରେ ଫେର୍ ଟିକେ ଏନ ଭୋଗ ଏନ କିନଲୁ, ପଇଡ଼ ପାନି ଟିକେ ପିଇକରି।